ହେଲା ତ ମୁଇଁ ରେଡ଼ି, ଚାଲ ମସ୍ତରେ ରେଡ଼ି। ହାଇ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ, ହର ହର ମହାଦେବ। ଆଉ କେନ୍ତା ଅଛ ସମସ୍ତେ? ଆପକି ମା ସମଲେଇ କୃପାରୁ ଭଲରେ ଥିବେ। ଆପଣଙ୍କର ସପୋର୍ଟ, ପ୍ୟାର, ଆଶୀର୍ବାଦରୁ ମୁଇଁ ବି ଭଲରେ ଅଛେ। ଆଉ ଆଜି ହଉଛେ ଆକ୍ଚୁଆଲି ରାକ୍ଷୀ ପୂର୍ଣ୍ଣିମା, ଯେନ୍ନ କି ଭାଇ ଆର୍ ବହେନର ଗୋଟେ ପ୍ୟାରା ସା ବନ୍ଧନ। ଏଇଟା ଗୋଟେ ବନ୍ଧନ ନିସେ। ଆକ୍ଚୁଆଲି ଇଛନ ଜମାନାରେ ତ ଫ୍ୟାସନ୍ ବିହା ବଲାନ। ଏଦେ ଲୋକ୍ ଭାବସନ୍ କି ଗିଫ୍ଟ ଦେଇଦେଲେ ରାକ୍ଷୀ ପୁନେଇରେ, ବହେନ ଯଦି ରାକ୍ଷୀ ବାନ୍ଧା, ବହେନକେ ଗିଫ୍ଟ ଦେଇଦେଲେ ଖୁସି ହେଇଯିବେ। ହେଟା ନିସେ ମୋର୍ ଭାଇ। ଆକ୍ଚୁଆଲି ରାକ୍ଷୀ ବନ୍ଧନର ରିଆଲିଟି ମୁଇଁ କହବାର୍ ଗଲେ, ଭାଇ ଆର୍ ବହେନର ଗୋଟେ ଏନ୍ତା ଗୋଟେ ପ୍ୟାରା ସେଟା ବନ୍ଧନ ହେ କି ଯେତେବେଲେ ବହେନର ଅସୁବିଧା ପଡୁଛେ ନା, ସେତେବେଲେ ପୁରା ଠିଆ ହେବ, ସେତେବେଲେ ସେ ରାକ୍ଷୀ ବନ୍ଧନର ମାନେ ମୂଲ୍ୟଟା ଲିଭେଇ ପାରବ। ତ ଚାଲ, ଆଜି ହଉଛେ ରାକ୍ଷୀ ପୂର୍ଣ୍ଣିମା, ସମସ୍ତଙ୍କୁ ପହଲା ତ ମୋର୍ ତରଫରୁ ହ୍ୟାପି ରାକ୍ଷୀ ପୂର୍ଣ୍ଣିମା। ଖୁସିରେ ରହ, ଆଉ ଯେତେ ବି ମୋର୍ ବହେନ ମାନେ ଅଛ ସମସ୍ତେ ଚାଲ ରାକ୍ଷୀ ବାନ୍ଧି ଦିଅ ଅନଲାଇନରେ, ଆର୍ କାଣା କହେମି। ତ ଭଗବାନ ମଙ୍ଗଳ କରୁ, ଆଗକେ ଯ, ଆର୍ ଏଇଟା ହିଁ ଚାହେମି, ଏତ୍କି ଆଶୀର୍ବାଦ ଅଛି ମୋର୍ ସବୁବେଲେ। ତ ପ୍ରଭୁ ଜଗତର ନାଥ ଜଗନ୍ନାଥ ଖୁସିରେ ରଖନ୍, ପରିବାରକେ ବି ଖୁସିରେ ରଖନ୍। ତ ଫିଲହାଲ ମୁଇଁ କ୍ଷେତ୍ରେ ଥିଲି, କ୍ଷେତ୍ରେ ଗାଧି ପାଧି କରି ମସ୍ତ ରେଡ଼ି ହେଇଗଲି ନା। ଆଉ ଚାଲ ଯିମା ଘରେ, ବି ରେଡ଼ି ଅଛେ ମୋର୍ ବହେନ ବି, ସେ ବି ଗାଧି ପାଧି କରି ପହଲା ଗଲା, ବାକି ମୁଇଁ ଟିକେ ଶୋଇସି, ଏବେ ଟିକେ ଲେଟ୍ରେ ଉଠୁଛେଁ। ବେଲେ ଏବେ ରେଡ଼ି ହେଇଗଲି ନା, ଘରକେ ଯାଉଛେଁ। ଚାଲ ଦେଖମା, ଚାଲ କେନ୍ତା ଆଜି ରାକ୍ଷୀ ବନ୍ଧନ ଅଛେ, କାଣା ଅଛେ, ଯିମା। ଏବେ କ୍ଷେତ୍ରେ ଥିଲି ଆଉ ମୌସମ ଦେଖ କେତେ ପୁରା ପ୍ୟାରା ଲାଗୁଛେ। ଆଉ କ୍ଷେତ୍ର ଚଢ଼େଇର ଆବାଜ ଦେଖ, ସାଉଣ୍ଡ ଦେଖ, ପୁରା ଖତରା ଲାଗୁଛେ। ଆଉ ଫିଲହାଲ ବି ତ ଗାଧି ପାଧି କରି ମସ୍ତ ମୁଇଁ ଯାଉଛେଁ। ଟାଇମ୍ ବି 7 ବାଜବା, ନାଇଁ ବାଜବା, ତାହେଲେ ସୂର୍ଯ୍ୟ ଦେବତା ବି ଉଦୟ ହେଲେନା, ବାକି ବାଦଲ ମହାରାଜ ଢାକି ଦେଇଛନ୍ ବେଲେ ନାଇଁ ଦିଶବାର ଦେଖ। ତ ଚାଲ ଯିମା ଘରକେ। ଆକ୍ଚୁଆଲି ରାକ୍ଷୀ ପୂର୍ଣ୍ଣିମା ବହୁତ ଅଛେ, ବହେନର କିଛି ଅସୁବିଧା ନି ଆସବାର କଥା। ଭାଇଟେ ଅଛେ ମାନେ ବହେନର ଅସୁବିଧା ନି ଆସବାର କଥା, ସବୁବେଲେ ତାକେ ହ୍ୟାପି ରଖବାର କଥା। ଯିମି ଘର ପାଖକେ, ଆମର ଘର ପାଖେ ଦେଖ ଜଡ଼ା ଗଛ ମାନେ କେନ୍ତା ହେଇଛେ, ପୁରା ଜଙ୍ଗଲ ବାଗି। ଯିମି ମୁଇଁ ଘରକେ, ଆଉ ଏନ୍ତା କିଛି ଅଛେ ସବୁଜ ବନାନୀ ଭିତରେ ଆମର ଘର। ତ ଚାଲ, ରେଡ଼ି ହଉଛି ବାହାରେ ସେଟା ବି। ମୁଇଁ ରେଡ଼ି, ଚାଲ ମସ୍ତରେ ରେଡ଼ି ହେସି ମୁଇଁ, ଫିଲହାଲ ତ ପୁରା ରେଡ଼ି। ତ ବାକି ରାକ୍ଷୀ ବାନ୍ଧବାର ଟାଇମ୍ ଆସିଗଲା, ଚାଲ। ଫିଲହାଲ ତ ଆମର ରାକ୍ଷୀ ବନ୍ଧା ବି ଷ୍ଟାର୍ଟ ହେଇଗଲା, ଆର୍ ମୋର୍ ବହେନ ବି ରାକ୍ଷୀ ବାନ୍ଧବାଟା ଆରମ୍ଭ କରିଦେଲାନ। ଭାଇ, କେତେ ଖୁସି, କେତେ ଖୁସିର ସମୟ ଏଇଟା, ତ ଜାନି ପାରୁଥିବେ ଯେନ୍ ମାନେ ମେହସୁସ୍ କଲେ କହିନେ ଭାଇ, ଏତେ ଖତରନାକ ମୋମେଣ୍ଟ ଏଇଟା, ଭାଇ ବହେନର ପ୍ୟାରର ବନ୍ଧନ ଗୋଟେ। ତ ଯେତେବେଲେ ଯଦି ନିଜର ବହେନ ହଉ, ନିଜର ଭାଇ ହଉ, ଇ ରାକ୍ଷୀ ବନ୍ଧନ ଟାଇମ୍ରେ ଯଦି ଘରେ ନି ଥିବା କି କେନ୍ସି ତିହାର ବାହାରେ ଗୋଟେ ଘରେ ନି ଥିବା ବେଲେ ମନକେ କେନ୍ତା ଅଶାନ୍ତି ଲାଗ୍ସି, ମନକେ କେନ୍ତା ମାନେ ସ୍ୟାଡ୍ ଫିଲ୍ ଆସି, ଇମୋସନାଲ୍ ହେଇଯାଏସୁଁ, ତ ଜାନିଥିବେ ଅଲରେଡ଼ି। ବାକି ଯଦି ସାଙ୍ଗେ ଥିଲେ ଗୋଟେ ଖୁସି, କେତେ କହିଲେ ଯେ ନି ସରେ। ଯେହେତୁ ମା ବାପା, ତାପରେ ଭାଇ ବହେନ, ପରିବାର ସମ୍ପର୍କୀୟ, ରକ୍ତ ସମ୍ପର୍କୀୟ ଯଦି ସାଙ୍ଗେ ନି ଥିବା, ଯେନ୍ସି ତିହାର ବାହାର ହଉ କି ଯେକୌଣସି ପର୍ବପର୍ବାଣୀ ହଉ, ତ ମନଟା ପୁରା ସ୍ୟାଡ୍ ଫିଲ୍ ହେସି, ଇମୋସନାଲ୍ ହେଇଯାଏସୁଁ। ସେଟା ବାପା ମାନ ହୁଅନ୍ ୟା ଭାଇ ଦାଦା ହୁଅନ୍, ବହେନ ହୁଅନ୍, ନାନୀ ହୁଅନ୍, ଦିଦି ହୁଅନ୍, ଯେ ହୁଅନ୍, ବାକି ଘରେ ଥିଲେ ଖୁସି ଲାଗ୍ସି। ଆଉ ଏଇଟା ଆମର ତିନ୍ ଭାଇ ଭଉଣୀ, କେତେ ବଢ଼ିଆ ଦେଖ। ତମର ରାକ୍ଷୀ ବନ୍ଧାବନ୍ଧି ଷ୍ଟାର୍ଟ ହେଇଗଲା ପରେ ବହୁତ ଖୁସି ଲାଗ୍ସି। ହେଲାନ ଏଇଟା ମୋର୍ ବହେନକେ ଆକ୍ଚୁଆଲି ଏବେ ସେ 5 କ୍ଲାସ୍ ପଢ଼ୁଛେ, ତ ଭାବ ହେଲାନ 10 ବର୍ଷ ଆମକେ ରାକ୍ଷୀ ବାନ୍ଧି ଆସୁଛେ, ତ ବହୁତ ବଢ଼ିଆ ଲାଗ୍ସି। ଆଉ ଇ ଟାଇମ୍ରେ ଯଦି ଘରେ ଯଦି ନି ଥିବା ବେଲେ ତ ସ୍ୟାଡ୍ ଲାଗ୍ବା ଏକା ଭାଇ। ଏତେ ହିଁ କହେମି ଲାଷ୍ଟ କି ମୋର୍ ବହେନକେ ଆଉ ମୋର୍ ପରିବାରକେ, ମୋର୍ ଦାଦାକେ, ସବକେ ଭଗବାନ ସମସ୍ତଙ୍କେ ମିଳିମିଶି କରି ରଖିଥ, ଖୁସିରେ ସବୁଦିନ ବଞ୍ଚିଥିବା ତକ୍ ସବେ ମିଳିମିଶି କରି ରହମା, ଏତେ ହିଁ ଦୁଆ କରମି। ଆର୍ ଯେତେ ମୋର୍ ଇନଷ୍ଟାଗ୍ରାମ, ୟୁଟ୍ୟୁବ୍ ଫ୍ୟାମିଲିର ବହେନ ମାନେ ଅଛ, ସବେ ଖୁସିରେ ରହ, ଏତେ ଆଶୀର୍ବାଦ ହେ ମୋର୍। ରାକ୍ଷୀ ବନ୍ଧାବନ୍ଧି ସରଲା ପରେ ବାପା ବି ରେଡ଼ି ହେଇଯାଏସନ୍, ତାପରେ ଦାଦା ବି ବାହାରି ପଡ଼ସନ୍ ଭାଉଜର ତାଙ୍କର୍ ଭାଇମାନକେ ରାକ୍ଷୀ ବାନ୍ଧି ଯିବାର୍ ଲାଗି। ତ ମୁଇଁ ବି ଚାହା ଚୁଇ ଟିକେ ମସ୍ତ ପିଇ ପକାସିଁ, ଚକେଲ୍ ଆଉ ଚା ଥିସି, ମସ୍ତ ଫ୍ରି ହେଇଯାଏସିଁ। ତାପରେ ଭାବସିଁ ରାକ୍ଷୀ ବନ୍ଧା ସରଲା ପରେ ବହେନକେ କିଛି ଗିଫ୍ଟ କରମି। ତ ଉପହାର ତ ଯାହା ଦେଲେ ବି କମ୍ ପଡ଼ିଯିବା, ଲେକିନ୍ ବହେନର ଦୁଃଖ ସମୟରେ ଠିଆ ହେଲେ ସେଟା ହିଁ ସହି ହେ। ଆଉ ଖୁସି ହେବା ବୋଲି ଛୋଟିଆ ଚେନ୍ଟେ ଏଇଟା ଖାଲି ଦେଇ ଦଉଛେଁ ଗିଫ୍ଟ। ଚାଲ, ରାକ୍ଷୀ ବନ୍ଧାବନ୍ଧି ମସ୍ତ ସରଲା। ଆଉ ଫିଲହାଲ ତ ମୌସମ ବି ବହୁତ ବଢ଼ିଆ ଅଛେ। ମୁଇଁ ଚାଲଲି ବି ଖେତ ଆଡ଼େ। ଏନ୍ତା କିଛି ମୌସମ ରଖିଛେ ଦେଖ, ପୁରା ବହୁତ ବଢ଼ିଆ ଅଛେ। ଆଜି ଖରା ବି ବେଶୀ ନି କରେ, ବର୍ଷା ବି ବେଶୀ ନି। ସନ୍ଧ୍ୟାରେ ବର୍ଷା ହେସି ଯଦି ଖରା କରୁଥିଲେ। ତ ମୁଇଁ ଖେତ ବାଟ ଅଛେ ଦେଖ, ଆଉ ବହୁତ ବଢ଼ିଆ ପୁରା ଯେନ୍ ବୁନଲା ଧାନ ମାନେ ବଢ଼ିଆ ହେଇଛେ। ମୌସମ କେତେ ସାଫ ଅଛେ ଆଜି ଦେଖ ପୁରା। ତ ଏଟା ଯେତେ ଆମର ବୁନଲା ଡଲି ହେ, ତ ପାହାଡ଼ ତଲ ଏରିଆ ଏଟା। ତ ପାଏନ୍ ବାକି ନିନ ଭାଇ, ଦେଖ ପୁରା ସୁଖା ରୁଖା ହେ, ଟିକେ ଟିକେ ଅଛେ ଇଆଡ଼େ, ତ ଓଲ୍ ଅଛେ ଖାଲି। ତ ବର୍ଷା ବି କମ୍ ହଉଛେ ନା ଟିକେ, ଖରା କେନ୍ତା କରୁଛେ ଦେଖି ପାରୁଥିବ, ଖରା ମାସ ଭାଇ। ହେଥିର୍ ଲାଗି ବର୍ଷା ବି ଭଲସେ ନି ହେବାର୍ ବେଲେ ପାଏନ୍ ବି ନି ରହବାର୍। ବାକି ଠିକ୍ ଅଛେ, ଧାନ୍ ନି ମରବାର୍ ଖାଲି। ଦେଖ, ଏଇଟା ମାନେ ସବୁ ଆମର୍ ବାହାଲ ଜମିନ୍ ମାନେ ଉପର୍ ଆଡ଼େ। ଖେତେ ଏକା ଟାଇମ୍ ସ୍ପେଣ୍ଡ କରୁଛେଁ, କାମ୍ ଧାମ୍ ଖେତେ ଏକା ଥିଲା ଆଜି। ବାକି ଟାଇମ୍ ଏବେ ତ 12:30 ହେଇଗଲାନ, ମସ୍ତ ଫେର୍ ଥରେ ଗାଧି ପାଧି କର ଚକାଚକ୍। ମୌସମ ଦେଖ ଆଜି କେନ୍ତା କରିଛେ ଯେ, ହିଆଡ଼େ ବାଦଲ ପାଗ ଅଛି, ଇଆଡ଼େ ଖରା କରୁଛେ। ବାକି 10 ବଜେରୁ ଖରା ହଉଥିଲା, ଏବେ ଇଭିନିଂ ଟାଇମ୍ରେ ବର୍ଷା ହେଇପାରେ, ମତେ ତ ହେନ୍ତା ଲାଗୁଛେ। ଆଉ ଆମର ଚାଷବାସ ଦେଖ, ତ ଇଆଡ଼େ ଏଇଟା ରହେଲା ଟମାଟର, ସିଆଡ଼େ ରହେଲା ମୁଗ୍। ଆଉ ବହୁତ ଭଲ୍ ଲାଗୁଛେ। ଏବେ ହାୱା ଟିକେ ଥଣ୍ଡା ଚାଲୁଛେ, ନାଇଁ ତ ଗରମ ଏତେ ଦଉଛେ ଯେ ଖରା ମାସର ଫିଲ୍ ଆସୁଛେ। ଏଇଟା ରହେଲା ଫୁଲ୍ ଭିଜା ଦେଖ, ଯେନ୍ଟା କି ଫୁଲ୍ ପଲା ମସ୍ତ ଏନେ କୋକୋଟା ଅଛେ। ଆଉ ଏଇଟା ରହେଲା ଆମର ମଡ଼ିଆ, ସେଟା ବି ଅଛେ। ଆଉ ଦେଖ ଏନ୍ତା କିଛି ମୌସମ କରିଛେ ଭାଇ, ଆଡ଼େ ତ ବର୍ଷା ହେବାର ମୌସମ ଲାଗିଛେ। ଆମର ପାହାଡ଼ ଆଡ଼େ ପୁରା ପାହାଡ଼ କେନ୍ତା ଜାମ୍ କଲା ଦିଶୁଛେ, ଦେଖି ପାରୁଥିବ। ଆଉ ଇଆଡ଼େ ବି ବର୍ଷା ହେବାର ମୌସମ କରିଛେ। ଏନ୍ତା କିଛି। ଏବେ ମୁଇଁ ଘର୍ ଚାଲଲି, ଖାନା ପିନା ଖାଇବାର ଅଛେ, ଟାଇମ୍ ବି 12:30 ହେଲାନ। ମାନେ ବି ଆମର ବହୁତ ବଢ଼ିଆ ହେଇଛେ। ଆଉ ଭଲ୍ ମାନେ ବି ଦେଖ ଚରି ଚୁରା କରି ଆସିକରି ମସ୍ତ ରେଷ୍ଟ ନେଇଛନ୍, ଶୋଇଛନ୍, ବାକି ମସ୍ତ ପଡ଼ିଛନ୍। ଇଟା ଦୁଇ ପଟ, ସେନ ଦୁଇ ପଟ। ଆଉ ଇଟା ବି ରହେଲା ଆମର ମଡ଼ିଆ। ଦେଖ, ତ ଏନ୍ତା କିଛି ଅଛି ବି ବହୁତ ବଢ଼ିଆ ମସ୍ତ। ଆଉ ଇଟା ଦେଖ, ବେନି କିରା ମାନେ ଉଡୁଛେ। ଛୋଟ ବେଲେ ଖେଲବାର ଅଲଗା ମଜା ଆଏ ବେନି କିରା। ପାଖକେ ପହଞ୍ଚିବି ନା ମୁଇଁ। ଆଉ ଦେଖ, ଗାଁ ଆଡ଼େ ବି ପୁରା ସୁନସାନ ଲାଗୁଛେ, ଛିନା ଛିନା। ଦେଖ, ରାସ୍ତା ବି ପୁରା ଖାଲି ଅଛେ। ମୌସମ ତ ପୁରା ମସ୍ତ ଲାଗୁଛେ, ବାକି ଖରା ତ ବହୁତ ଦଉଛେ ଭାଇ, ଖରା ଦିନ ଭାଇ, ଏନ୍ତା ଗରମଉଛେ ବି। ନାଇଲେ ଆଜିର୍ ଦିନଟା ଏନ୍ତା ହିଁ ମସ୍ତ। ଏବେ ଖାନା ପିନା ଖାଇକରି ମସ୍ତ। ଏବେ ଟାଇମ୍ ତ 4:30 ହେଇଗଲାନ ଇଭିନିଂ ଟାଇମ୍। ଇଭିନିଂ ଟାଇମ୍ର ଭ୍ୟୁ ବି ଦେଖି ତ ଟିକେ କେନ୍ତା ଖତରନାକ ଲାଗୁଛେ। ଆଉ ଇଆଡ଼େ ମୌସମ ତ ବର୍ଷା ପାଗ ଭାଇ କରୁଛେ, ବାଦଲିଆ ପାଗ ଟିକେ ଟିକେ କରୁଛେ। ଆର୍ ଏଇଟା ଆମର ଗାଁର ପାହାଡ଼, ପାହାଡ଼ର ନଜାରାଟା ଅଲଗା ଲାଗ୍ସି ଦେଖିଲେ। ଦେଖ କେତେ ବଢ଼ିଆ ଏବେ ଥଣ୍ଡା ଥଣ୍ଡା ପୁରା ହାୱା ଚାଲୁଛେ। ଦେଖ ଏବେ ମସ୍ତ ପୁରା ଗଛ ଖୁଟ ଚହଲୁଛେ, ମସ୍ତ ହାୱା ଆସୁଛେ। ତ ଇଭିନିଂ ଟାଇମ୍ର ଭ୍ୟୁ ମୁଇଁ ପୁରା ଏନ୍ଜୟ କରୁଛେଁ ଭାଇ। ତ ଆଜି କେନ୍ସି ଆଡ଼େ ଯିନି ପାରେ ନା, କେଲେ ବାପା ବି ଗଲେ ମୋର୍ ମାର୍ ତାଙ୍କର୍ ଭାଇ ମାନକେ ରାଖୀ ବାନ୍ଧି, ଦାଦା ବି ଗଲେ ମୋର୍ ଭାଇ ତାଙ୍କର୍ ଭାଇ ମାନକେ ରାଖୀ ବାନ୍ଧି। ବେଲେ ଆର୍ କେନ୍ସି ଆଡ଼େ ଯିନା, ଗାଡ଼ି ମଟର କିଛି ନି, ତ ଲାଷ୍ଟ ଅପସନ୍ ମତେ ଖେତ୍ ଆଡ଼େ ଆଜି ରହବାର୍ ପଡ଼ଲା। କିଛି ନି, ମସ୍ତ ବିନ୍ଦାସ ଇଭିନିଂ ଟାଇମ୍ରେ ତ ଆର୍ ବହୁତ ବଢ଼ିଆ ଲାଗୁଛେ ଖେତ୍ ଆଡ଼େ। ବାକି ଲାଇଫ୍ରେ ସବେ ଖୁସ୍ ରହ, ମସ୍ତ ରହ, ହ୍ୟାପି ରହ। କେତେବେଲେ ଲାଇଫ୍ରେ କାଣା ହେବା କିଏ ଏଖାନ୍ ନି ଜାନବାର୍ ଭାଇ। ଆଉ ଆମର୍ ଫ୍ୟାମିଲିରେ ଆମର୍ ଏତେ ଜଣ ଅଛନ୍, ଦାଦା, ମୋର୍ ବହେନ୍, ମୁଇଁ। ଆମର୍ ତିନ୍ ଭାଇ ଭଉଣୀ ହେସୁଁ, ଦାଦା ବଡ଼, ତାପରେ ମୁଇଁ, ତାପରେ ମୋର୍ ବହେନ୍। ତ ଚାଲ, ହେନ୍ତା କିଛି ଲାଇଫ୍ ଚାଲିଛେ। ବାକି କାଲି ହଠାତ୍ ଆକ୍ଚୁଆଲି ଆଉ ଗୁଟେ କଥା କହୁଛେଁ କି ସେଫ୍ ଡ୍ରାଇଭିଂ, ସେଭ୍ ଲାଇଫ୍। ଯେ ବି ଡ୍ରାଇଭିଂ କରୁଛ, ତ ନିଶାରୁ ଦୂରେ ରହିକି ଡ୍ରାଇଭିଂ କର। ଆଉ ରାତି ହେଇଗଲା, ରାତି ବି ଡ୍ରାଇଭିଂ ନି କର, ଲାଷ୍ଟ 8, 9, 10 ବଜେ ତକ୍। ଆଉ ଯଦି ନିଦ୍ ଆସୁଛେ, ତ ବିଲକୁଲ ଡ୍ରାଇଭିଂ ନି କର ଭାଇ। କେନ୍ ବେଲେ କାଲି ହଠାତ୍ ମୁଇଁ ଗୋଟେ ଦେଖିଲି, ଆମର୍ କଲେଜ ପାଖେ, ଆମର୍ ଆଇମାକେ ଆକ୍ଚୁଆଲି ହସ୍ପିଟାଲ ନେଇଥିଲା, ମୁଇଁ ଦେଖିଲି କି କାର୍ଟେ ପୁରା ଏନ୍ତା ଆକ୍ସିଡେଣ୍ଟ ହେଇଛେ ନା, ଗଛରେ ଆନିକରି ନିଜେ ପିଟି ଦେଇଛନ୍। କୌଣସି ଲୋକ୍ ଆକ୍ସିଡେଣ୍ଟ ନି କରି, ନିଜେ ନିଜେ ହିଁ ତ ପିଟି ଦେଇଛନ୍। ମାନେ ଗଛର ଛାଲି ପୁରା ଉଛଲି ଯାଇଛେ, ପୁରା ଗଛକେ ଟଙ୍ଗିଆରେ ମାରଲା ବାଗିର୍ ହେଇଛେ। ଆଉ ଆକ୍ସିଡେଣ୍ଟ ତ ପୁରା ଖତରନାକ ହେଇଛେ, ଦେଖିପାରୁଥିବ, କାର୍ ଲଗେଇ ଦଉଛେଁ, ପୁରା କାର୍ ଆଗାଡ଼େ ବିଲି ଯାଇଛେ। ତ ଲାଇଫ୍ରେ କେତେବେଲେ କାଣା ହେବା କହି ନାଇଁ ମୋର୍ ଭାଇ, ହେଥିର୍ଲାଗି ସେଫ୍ ରହ ସବୁବେଲେ। ଲାଇଫ୍ ଗୋଟେ ଜାନିଛ ଇମ୍ପୋର୍ଟାଣ୍ଟ ଏନ୍ତି ଜିନିଷ୍ ହେ ନା, ଲାଇଫ୍ ଆର୍ ଦୁବାରା ମିଲବା କେଁ ଭାଇ? ନାଇଁ ମିଲେ ନା। ହେଥିର୍ଲାଗି ଲାଇଫ୍ ଥରେ ମିଲିଛେ ମାନେ ଭଲସେ ମା ବାପା, ପରିବାର, ସମାଜ, ଫ୍ୟାମିଲି, ସବକର୍ ସାଙ୍ଗେ ଖୁସ୍ ରହ, ସବକର୍ ସାଙ୍ଗେ ମିଶିକରି ରହ। ତ ଏନ୍ତା ହିଁ ଥିଲା ଆଜି ରାଖୀ ପୁନେଇର ବ୍ଲଗ୍। ଆର୍ କେନ୍ସି ଆଡ଼େ ନିଜେ ରାଖୀକେ ବହୁତ ବଢ଼ିଆ ବଢ଼ିଆ ବ୍ଲଗ୍ ଆସ୍ବା। ପ୍ଲାନିଂ ଚାଲୁଛେ ୱାଟରଫଲ୍ ବୁଲି ଯିମା ବୋଲି, ଲେକିନ୍ କାଁ କରବ, ଏବେ ତ 2-4 ଦିନ ପରେ 15 ଅଗଷ୍ଟ ଆସ୍ବା, ଇଣ୍ଡିପେଣ୍ଡେନ୍ସ ଡେ, ତାପରେ ଆସ୍ବା ଆମର ଜନ୍ମାଷ୍ଟମୀ, ତାପରେ ଗଣେଶ ପୂଜା, ନୂଆଖାଇ। ତ ଏଇ 10-12 ଦିନ ଗୋଟେ ଘରେ ମ୍ୟାନେଜ୍ କରବାର୍ ପଡ଼ବା, ତାରପରେ ପୁରା ବେହତର ବୁଲବାର୍ ପ୍ଲାନିଂ କରିଛେଁ ମୁଇଁ ବି। ତ ଚାଲ, ହେନ୍ତା ହିଁ ଥିଲା ଭିଡ଼ିଓଟା। ତ କେନ୍ ମାନେ ଘରେ ରାଖୀ ବାନ୍ଧିଲ, କେନ୍ ମାନଙ୍କର ବହେନ୍ ମାନେ ଯେତେ ବି ଅଛନ୍, ସବୁ ମୋର୍ ସିଷ୍ଟର ମାନକେ ବି ଦିଲ୍ ସେ ହ୍ୟାପି ରାଖୀ ପୂର୍ଣ୍ଣିମା। ଆଉ ଖୁସ୍ ରହ, ଏତେ ଆଶୀର୍ବାଦ ହେ। ମା ସମଲେଶ୍ୱରୀ ଭଲସେ ରଖିଥିବେ। ତ ଚାଲ, ଭିଡ଼ିଓକେ ଜ୍ୟାଦା ସେ ଜ୍ୟାଦା ସେୟାର କରବ, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବାର୍ ନାଇଁ ଭୁଲବ, କମେଣ୍ଟ କରବାର୍ ନାଇଁ ଭୁଲବ। मिलते हैं चलो किसी वीडियो के साथ, तब तक के लिए जय जगन्नाथ, जय माँ समलेई।